ତମର ବତରା ତୁମେ, ମୋର ବତରା ମୁଇଁ। ଅଁ ଲାଗଲା ଇନୁ କରବ, ସୁସୁ ଲାଗଲା ଇନୁ କରବ, ଲେକିନ୍ ମୋର ଆବାଜେ ହଲବ ନାଇଁ। କାଁ ବଲ? ବଢ଼ିଆ ରେ। ଆସୁଛେଁ ମୁଇଁ ସେ। ଶଲା, ଇଟା ଭାଟି ନ ତ କିହେ ନାଇଁ ଦିଶବାର୍ ରେ। କାମ୍ କାରବାର କରୁଛନ୍ କେନ୍ତା ଯେ? ନାଇଁ ତ ଦିଶବାର୍ କାଏଁ, କେନ୍ହାକେ ମୁଇଁ ବି ଯିମି? ଅଗ୍ରିକେ ବେର୍ ଉଠବ। କବାର୍ କଲେ 200, ନା କଲେ 200। ମାଲିକ୍ କେ ନ ଦେଖି ହଉଛି, ଯେ ଆସି ମୁଇଁ ବି ବସିଥିମି। ହଉ, ବାପା, ତୁମେ ଏନେ ଅଛ? ଆଉ ସକାଲୁ ବେଲେ ବେଲେ ସାଙ୍ଗେ ବସ୍ମା। ବାକି ଲୋକ୍ କେହି ନାଇଁ ଆସି। କାଏଁ କେନ୍ ହେ? କବାର୍ କଲେ 200, ନା କଲେ 200। ନାଇଁ ବଏଲ। ସାଙ୍ଗେ ବସ୍ମା। ଇ ଧୋତିଟା ବି ତ ଗୁଟେ। ଆରେ, ବସୁଁ ଘେ। କେ କେ ଆଏଲା ଘେ ଟାଇମ୍ ପାସ୍ କର୍ମା, ଘରକୁ ଗଲା ବି କାଁ କର୍ମା। ଏ ଧୋତି, ଏ ଧୋତି ଇଜ୍ଜତ ନେବାରେ, ଯେତେବେଲେ ଦେଖୁ ଧୋତିରେ ପୁରା ବାଟର ସଲଖା ରହିଛି। ହଁ? ଇ ଚଲନ ଇ ଧୋତିକେ ନାଇଁ ପିନ୍ଧେ କହେସି। ଇଏ ଆନ୍ଧ୍ରା ଚାଲଲା, ବୁଝଲୁ ନା? ତୁଇ ତୋର ଭାବେ ଥିବୁ, ମୁଇଁ ମୋର୍ ଭାବେ ଆସୁଛେଁ, ବୁଝଲୁ ନା? ଏଖେନ୍ ଆସୁଛେଁ, ପୁରା ହଲବୁ ନା, ବୁଝଲୁ? ଏଖେନ୍ କା ଇଏ ଫୋନଟା ଆସବାର୍ ଥିଲା। ଏ ବାହାର ନା ରେ ଜଲଦି। କୁଚରି ହେଇଯାଇଛେ ସେ ଭିତରେ। ଆଲ୍ଲା ମୋବାଇଲ। ଏତେ ଭିତରେ ତୋତେ ରଖବାର ଥିଲା ନା? ଏଥିର୍ ଲାଗି ମୋବାଇଲ ଆନ୍ଧ୍ରା। ବୁଝଲୁ? ହ୍ୟାଲୋ। ହଁ, ଇଏ ଆନ୍ଧ୍ରା ସ୍ପିକିଂ। ଆଚ୍ଛା, ଆଚ୍ଛା। ଆଚ୍ଛା, ଆଚ୍ଛା। ହଁ। ୟା, ଠିକ୍ ଅଛି, ବୁଝିଲୁ? ହଁ। ଇଏ ଭାଟି ବାଲାକେ ପଇସା ଦେଇ ଦେଇଛେ ଆନ୍ଧ୍ରା। ଆଉ ଏଖେନକା ଭାଟିକେ ଯାଉଛି। କିଏ କେନ୍ତା କାମ କରୁଛି ଟିକେ ଦେଖିଦେବା। ଆରେ ପଲେଇ ଆଇବା, ବୁଝିଲୁ ନା? ଆଚ୍ଛା। ଆରେ ରାଖଲି? ହଁ, ରାଖଲି। ହଁ, ହଁ, ଠିକ୍ ଅଛି, ଠିକ୍ ଅଛି। ହଁ। ଇଏ, ଇଏ ଆନ୍ଧ୍ରା। ଇଏ ଆନ୍ଧ୍ରା ବୋଲି କିଏ ଗୋଟେ ଚିଲ୍ଲାଲା ଗା? ମୁଇଁ ରେ। କାଣା କହୁଥିଲୁ? ମୁଇଁ ହବ, ଇଆଡ଼ା। ଇଏ, କିଏ ଗୋଟେ ଆନ୍ଧ୍ରା ଚିଲ୍ଲାଲା ରେ? ମୁଇଁ ହେ, ଇଆଡ଼କେ ଆ। ଇଏ କାଣା କହେ ନା? ବସ୍, ବସ୍। ଇଏ ବସି ନି ପାରେ ରେ ଆନ୍ଧ୍ରା, ତୁଇ ଠିଆ ହ। କାଣା ହେଲା ତ ମୁଇଁ ଜାନୁଛେଁ। ତୋର ଏ ଟେରେଂ ଫୁସ୍ ଚାଲି ଦେଖିକରି ନା, ବୁଝିଗଲି ନା କିଛି ଗୁଟେ। ଏ କଥା ଯଦି କହେବୁ ନା, ହଁ। ଏ ଆନ୍ଧ୍ରା ଏଖେନକା ଭାଗବା, ବୁଝିଲୁ ନା? ଯେନ୍ଟା କହୁଛୁ, ପୁରା ସିଧା। କାହିଁ ଆଇଛୁ ଇଆଡ଼କେ? ଇଏ ଭାଟି ଟିକେ ବୁଲି ଆଇଥିଲି, ବୁଝିଲୁ? ହଁ। ଭାଟିରେ ଦେଖିଲି ଯେ ଏକ ଗୋଟି ଲୋକ ନାଇଁ। ହଁ। ସାଲେ ମାରି ଗଲେ ନା କାହିଁ ଗଲେ କିଛି ଜାନା ନି ପଡ଼ବା। ବୁଝିଲୁ? ଇଥିର୍ ଲାଗି ଆନ୍ଧ୍ରାର ମୁଡଟା ପୁରା ଫ୍ୟୁଜ ହେଇଯାଉଛି। ଥିଲେ ବୋ, ଇହାଦେ କବାର୍ କରୁଥିବେ ହେନୁ। କବାର୍ କରୁଥିଲେ ନି ଦେଖବାର୍, ତୁଇ ତ ଭାଟିର ଲୋକ। ଶୁନ୍ ତ, କବାର୍ କରବାର୍ ଲୋକ କରବେ ବୋ, ତୁଇ କାଁ ମୁଡ୍ ଘୁରଉଛୁ? ଇଏ ମୁଡ୍ ଘୁରାର କଥା ନି କହେବୁ, ତତେ ହେତେ ବେଲୁ ଦେଖୁଛେଁ ନା, ଇଏ ଦେଖ, ଏ ଭାଟିକେ ଯେତେବେଲେ ଦେଖବୁ, ତୁଇ ତ ଇଏନ ପେସରେ ହେଇକରି ବସି ଯାଇଛୁ। କାମ୍ କବାର୍‌ରେ ଧ୍ୟାନ ଦଉଛ, ହାଁ? କେତେ ସେ କଥା ଛାଡ଼, ତୋର ଟିଡ଼ିଂ ଫୁସ୍ ଚାଲି କାଣା ହେଇଛି, କହବୁ ଟିକେ, କାହାକେ ନା କହେବୁ ଭାଇବୋ। ଇଏ ତୋର ମାମଲା ନି ପୁଚରା ରେ ବାବା। ବୁଝଲୁ ନା? ନା କହେ କାହାକେ। ଇଏ କଥା କାହାକେ ନି କହେବୁ। ହଁ। କହ, ବୁଝଲୁ? କହ। ଇଏ ହିଷ୍ଟୋରିକାଲ କଥା। ହଁ। ବୁଝଲୁ ନା? ହଁ। ଇଏ ଆନ୍ଧ୍ରାର ମୁଡ୍ ଆଜି ପୁରା ଫ୍ୟୁଜ ହେଇଯାଇଛି। ବଲ୍ ଲଗାସୁ ବେଲ ତୋର ମୁଡେ? ଇଏ ବାଲ୍ ଫାଲର କଥା ନି କହେ। କେନ୍ତା? ଶୁନ୍, ସେ ବାଲ୍‌ର କଥା ଛାଡ଼ି ଦେ। ଆର୍ ଆନ୍ଧ୍ରା କାଁ କହୁଛେ ବୁଝ। କାଲ ରାତି, ହଁ, ଟିକେ ମିଦା, ହଁ, ଦାରୁ ଚଢ଼େଇ ଘରକେ। ତୁଇ ଏକଲା ଏକଲା ଆଜକାଲ ମାରି ବସଲୁ ନ ବି। ଇଏ ବାପେ ପୁଅ ସବୁ ଥିଲୁ ରେ। ହଁ। ଇଏ ଏକଲା ବେଲେ କେନ୍ତା ତୋତେ ଧରିକି ଯିମି, ଭାଇ ବୋହୂ ଧରିକି, ଇଏ ସବକୁ ଧରିକରି ଗଲେ ଇଏ ମଦ ପିଇଲା। ବେଲେ ଘରକେ ଢୁକି ଗଲି ନା, ଏନ୍ତା କରି ଦେଖିଦେଲି ଯେ ଇଆଡ଼େ ଗଞ୍ଜ ଖେଲୁଛେ, ଆର୍ ସିଆଡ଼େ ବାଲ୍ଟିନଟା ଘୁଡ଼ୁଘୁଡ଼ୁଛେ। ଆର୍ ମାହାଜି ପୁରା ଭୂତନୀ ମିଦା ଏନ୍ତା କରି ବସିଛେ। ତୋର ମାହାଜି ଯେ ଚଣ୍ଡୀ ରୂପ ଧାରଣ କରିଥିଲା କେନ୍ତେ? ଇଏ କାନିଆର କଥା ନି କହ, ଯେନ୍ତା ଢୁକି ଗଲି କି, ହଁ, ମତେ କହିଦେଲା, ବୁଝଲୁ, କାଁ କହିଲା? ଚା ପାଣି ହେଇଛି ରେଡି, ତୁମେ ଖଟେ ଟିକେ ରେଷ୍ଟ ନିଅ। ଆଚ୍ଛା। ବୁଝିଲୁ ନା? ଆଚ୍ଛା। ଯେତେବେଲେ ଧୁତି କୁର୍ତ୍ତାଟା ଖୁଲି କରି ଯେତେବେଲେ ରେଷ୍ଟ ନେବାର୍ କି କରଲି, କାନିଆ ଏନ୍ତା ମାରି ଦେଲା ନା, ଏନ୍ତା ମାରି ଦେଲା ନା, ପୁରା ପାଞ୍ଚ ପାଲି ଶନି ମେଲା ନା, ଫେର୍ ଗୁଟେ ପାଲି। ମୁଇଁ ଜାନୁଛେଁ, ତୋର ଟୁଡୁଙ୍ଗ ଫୁସ୍ ଚାଲି ଦେଖିର୍ ମୁଇଁ ଜାନୁଛେଁ, ତୋର ମେହାଜି ଫେର୍ ପିଟି ଦିବା ବୋଲି କରି। ଆରେ ସକାଲ ପାଇଲେ ତ ତୋର ମେହାଜି ତୋତେ ପିଟୁଛେ, ଘରୁ ବାହାରଲେ ଚଷମା ନାଇଁ ଲଗାଲେ ନା ବାହାରୁ। ଏ କାନିଆକେ ପୁରା ଛାଡ଼ି ଆଇଲେ ଯେ ଚଲବା, ବୁଝିଲୁ? କାନିଆକେ ମୁଲ୍ହେ ମୁଲ୍ହେ ରଖମୁ। ଯେ କାଣା ମଦ ପିବାଲେ ନା ପିଟି ଦେବା, ଅଲଗା କେଁ ଥିଲେ ପିଟି ଦେବା? ଇଏ ଦାରୁ ଟିକେ ଲେକି ମତେ ଘରୁ କେ ଦି ଦେବା କେଁ ରେ? ନାଇଁ ରେ, ଦାରୁ ନାଇଁ ସେ ରେ ହେଟା। ବୁଝିଲୁ? ଦାରୁ ନାଇଁ ସେ, ହେଟା ଅଲଗା କାଁ ଏ, ମୁଇଁ ସୋର ପାଇଛେଁ ଟିକେ ଟିକେ, କାଣା କଥାଟା କହ ନ ବୋ। ଇଏ ଦେଖ ନା, ତୁଇ ପୁରା କେନ୍ତା ପାଚଲା କରି ଦେଇଛୁ। ଦେଖିଛୁ ନା? ହଁ। ପୁରା ଏନ୍ତା ମାର ଦେଇଥିଲା ନା, ପୁରା ମୁଇଁ କାଲ ଠାନୁ ମଦ କି ପୁରା ଭୟ ବନ କାଲ ଦେଖିଲି। ଆଉ ମଦ ଛିଆନି, ବୁଝିଲୁ ନା? ଏସବୁ କଥା ବୁଝିଲୁ ନା? ସେ କଥାଟା କାହାକି କୁହାବୁନି, ବୁଝିଲୁ? ନା କହବ। ତୋର କାନିଆକେ ନି କହବୁ। ଇଏ କାନିଆ ମାନକୁ ବିଶ୍ୱାସ ନି କରବୁ, ବୁଝିଲୁ ନା? ତୋର କାନିଆ କେତେବେଲେ ମୋର କାନିଆକେ କହିନେବା, ମୁଇଁ ଫେର୍ ଗୁହେର ମାର। ଘରକେ ଚଲ, ତତେ କହେମି। ପୁରା ମୋର ପାଖେ ବସବୁ, ତତେ ପୁରା କଥା କହେମି, ଖୁଲେଇ କରି କହେମି। ବେଲେ ହେନ୍ତା କଥାଟା ବୋ। ହଁ, ବହୁତ କଥା ଅଛି, ବୁଝିଲୁ ନା? ଆଜ୍ ବେଲବୁଡ଼ା ତୁଇ ଆସବୁ। ହଁ। ଆଚ୍ଛା, ଟାଙ୍କାରୁ, ଟାଙ୍କାରୁ, ଟାଙ୍କାରୁ। ସେ ଘର ଜୁଆଁ। ହଁ, ହଁ, ଠିକ୍ ଜାନଲୁ ନା? ହଁ। ଏ ଟାଙ୍କାରୁକେ ଫୋନ କରବୁ। ହଁ। ଏ ଆନ୍ଧ୍ରା କହିଛେ, ହଁ। ଆନ୍ଧ୍ରା ଘର ଉପରକେ, ହଁ। ତୁଇ ସେ ଲବଡ଼ ବାଲା ଦିଟା ଧରିକରି ଆ। ଠିକ୍ ଅଛି। ଆଉ ପଇସାର ଯଦି ମାମଲା କଲା, ଆନ୍ଧ୍ରା ନା କହିଦେବୁ କହିବୁ। ଆନ୍ଧ୍ରା ପଇସା ଦେବା, ତୁଇ ମଦ ଧରିକରି। ଶୁଣ ତ, ଆଉ ଗୁଟେ କଥା ବି। କହ। ହେ ଘର ଜୁଆଁ ଶଲା, ଆମର୍ ସାଙ୍ଗେ ଦେଶୀ ପି ପି ତାର୍ ଜିନ୍ ଯାଉଥିଲା ରେ। ଇଏ ଘର ଜୁଆଁ ରହିଗଲା କି, ଗାଡ଼ି ନୁ ତଲକେ ନାଇଁ ଉତରବାର୍, ପିଇଲେ ତ ଆମର୍ ସାଙ୍ଗେ। ହେନ୍ତା ବୁଝିଲୁ ନା? ନହେଲେ ମୋର୍ ସବୁ ଆଜି କଥା କହେମି, ଖୁଲି କରି କହେମି। ଠିକ୍ ଅଛି। ଟାଙ୍କାରୁକେ ବି କହିନେବୁ ଯେ ତାର୍ କାନିଆକେ ନି କହବା। ଠିକ୍ ଅଛି। ନାହେଲେ ରେ ପିଲା ଶନି ମେଲା ଫେର୍ ବଢ଼ି ଯିବା। ଠିକ୍ ଅଛି, ବେଲେ ବୁଝଲି ଯେ। ସବୁ ଶାସ୍ତ୍ର ବାଣୀର କଥା କହେମି ଆଜି, ବୁଝିଲୁ ନା ଉପରେ? ବୁଝଲି ଯେ। କେନ୍ତା ବତରେ କାଲି ବିଶ୍ୱ ଧାରଣ କରିଥିଲା ଚଣ୍ଡୀ ରୂପ, ସବୁ ତତେ କହେମି। ଗଞ୍ଜ କେନ୍ତା ଗୁଡୁ ଗୁଡୁ ଥିଲା ଯେ? ଠିକ୍ ଅଛି, ଠିକ୍ ଅଛି। ଗଞ୍ଜ ମାନେ ପୁରା ଏନ୍ତା ଏନ୍ତା, ଏନ୍ତା ଏନ୍ତା ହଉଥିସି, ବୁଝିଲୁ ନା? ହେଥିର୍ ଲାଗି ତୋର୍ ପା ବି ଟିଡ଼ିଙ୍ଗ ପୁସ୍, ଟିଡ଼ିଙ୍ଗ ପୁସ୍ କରୁଛେ, ଜାଣିଛୁ? ନମସ୍କାର। ଆମର୍ କମେଡିଟା ଆପଣମାନକୁ କେନ୍ତା ଲାଗଲା ଆଜ୍ଞା, କମେଣ୍ଟ ବକ୍ସରେ ଲିଖିକରି ଜରୁର ବତାବେ। ଆଉ ସାଇଡ୍କେ ଥିବା ଲାଇକ୍ ସବସ୍କ୍ରାଇବ୍ ଚିହ୍ନାକେ ନା ପାସରିବେ ଆଜ୍ଞା, ଯେନ୍ତା କଲେ ବି ସବସ୍କ୍ରାଇବ୍ ଚିହ୍ନା ଦେଖିବେ ଆଜ୍ଞା, ଲାଲ ଅକ୍ଷରରେ ଲିଖା ହେଇଥିବା ସବସ୍କ୍ରାଇବ୍ ଚିହ୍ନା କେତେବେଲେ ନା ପାସରିବେ, ସବସ୍କ୍ରାଇବ୍ ଚିହ୍ନାକେ ଛିଇବେ ଆଉ ସାଇଡ୍କେ ଥିବା ବେଲ୍ ଆଇକନ୍ ବଟନ୍, ତାର୍ ମାନେ ଆମର୍ ଘଣ୍ଟି ଚିହ୍ନା ଯେନ୍ ଥିବା ସେଟାକେ ବଜାବେ। କାଣା ବୋଲେ ଆଗକେ ଆମର୍ ନୂଆ ନୂଆ ଭିଡ଼ିଓ ଯେନ୍ ବାହାରି ପାରବା ଆପଣମାନେ ପହେଲା ଦେଖି ପାରବେ। ନମସ୍କାର ଆଜ୍ଞା।